ହ୍ୟାପି ନ୍ୟୁ ଇୟର ସମସ୍ତଙ୍କୁ। ନୂଆ ବରଷର ଅନେକ ଅନେକ ଶୁଭେଚ୍ଛା, ଶୁଭକାମନା। ଇଟା ଗାଧି ଗୁଧା କରି ଆସିକରି ପକୁଡ଼ି ପୁଡ଼ା କରି କୁରା କରି ଇଟା ବାହାରିଛନ୍, ଯାତ୍ରା ଏଛେନ୍ ଯିବେ। ଆଜି ନୂଆ ବରଷ ଦିନ ପହେଲା ସୁପ୍ ଦେବେ। ଲକଡାଉନ୍ ଦିନୁ, ହେତେ ଦିନୁ ନି ଯାଇଥେ ଯାତ୍ରା ମାନେ, ଆଜ୍ ପହେଲା ସୁପ୍ ଦଉଛନ୍ ନୂଆ ବରଷ ଦିନ ଏଖା। ଥଣ୍ଡା ବହୁତଟେ ଲାଗୁଛେ। ଯା ଉପରେ ଅଛୁ, ରନ୍ଧା ବଢ଼ା କରୁଛୁଁ। ଆରୁ ତମେ କେନ୍ତା ନୂଆ ବରଷ ମାନଲ ଯେ, କମେଣ୍ଟ କରି କରି କହେବ। ଆରୁ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ କରବ, ଚ୍ୟାନେଲ୍ରେ ନୂଆ ବେଲେ ସବସ୍କ୍ରାଇବ୍ କରବ। ଚାଲ ଫିର୍ ଦେଖାମି ଫୁଲ୍ ଫୁଲା କେନ୍ତା କେନ୍ତାଟା ନେଇଥିଲି ଯେ। ହ୍ୟାପି ନ୍ୟୁ ଇୟର ସବକେ। ଇଟା ମୁଇଁ ପକଡ଼ି କରିଥିନି ବେଲେ ଇଟା ସାହିଲ ବସିକରି ଇଟା ଖାଉଛି, ନାଚୁଛେ। ଆରୁ ଇଟା ମୁଇଁ ଭିଡ଼ିଓ ବନାନି ଯେ ହ୍ୟାପି ନ୍ୟୁ ଇୟର ବୋଲିକରି ଇଟା କହେଲା। ଆର୍ ଇଟା ସାନଟା ଗ୍ୟାସ୍ ନେ ଚାହା ବସେଇକରି ଆନିଥିଲା। ତଲେ ଅଛେ ଗ୍ୟାସ୍, ତ ଆମେ ଉପରେ ରାନ୍ଧୁଛୁ, କାଠେ ରାନ୍ଧୁଛୁ ଏକା। ଆର୍ ଇଟା ଦେଖ, ଇଟା ଆଗର୍ ଦିନର୍ ଭିଡ଼ିଓ, ଇଟା ଥିଲା ବହୁତ ଦିନ। ଇଟା 8 ଦିନ ହେଇଯାଇଥିଲା ନ, ଇଟା ଶନିବାର ଦିନେ ଆମେ ବଲାଙ୍ଗୀର ଯାଇଥିନୁ, ମୋର୍ ଭାଞ୍ଜିକେ ଆନିଥିଲେ, ତାକର୍ ଟାଇମ୍ ହେଇଯାଇଥିଲା ନ ବେଲେ ବଲାଙ୍ଗୀରକେ ଆନିଥିଲେ ବେଲେ ଆମେ ଦେଖି ଯାଇଥିନୁ ତାହାକୁ। ରବିବାର ଦିନେ ଏଛେନ୍ ଆମର୍ ଗୁଟେ ଖରାପ ହେଇଯାଇଥିଲା, ମୁଇଁ ଭିଡ଼ିଓ ନି ବନାବାର୍ ହେଥିର୍ ଲାଗି। ମୋର୍ କାକା ଶ୍ୱଶୁର ଗୁଟେ ଖରାପ ହେଇଯାଇଥିଲେ ବେଲେ 18 ତାରିଖ ଖରାପ ହେଇଗଲେ, ବାବୁର୍ ବାର୍ଥଡେ ଥିଲା 19 ତାରିଖ, ବାବୁର୍ ବାର୍ଥଡେ ନି କରିନ। ଆରୁ ଇଟା କର୍ମା 5 ତାରିଖ ଭିଡ଼ିଓ ଦେଖବ। ଇଟା ଆମେ ବଲାଙ୍ଗୀର ଯାଉଥିନୁ ବେଲେ ଇଟା ଟିକେ ଭିଉ ଦେଖନି ବେଲେ ଇଟା ବନେଇ ଦେଇଛେଁ ଭିଡ଼ିଓ। ଦେଖ କେତେ ସୁନ୍ଦର ହେଇଛେ, ଫୁଲ୍ ମାନେ ଫୁଟିଛେ ରାସ୍ତାରେ। ଆରୁ ମୁଇଁ ଆଇ ହେଇଗନି, ମୋର୍ ନାତୁଣୀ ଆସିଗଲା, ଆର୍ ବାବୁ ବହୁତ ଖୁସି ହେଇଗଲା, ମାମା ହେଇଗଲା। ସେ ବୋଲୁଥିଲା ମୋର୍ ବାପା ମାନଙ୍କର୍ ଭାଞ୍ଜି ଅଛେ, ମୋର୍ ଭାଞ୍ଜି ନାଇଁ ବୋଲି ବହୁତ ହେଟା ହଉଥିଲା। ଆର୍ ଦେଖ ମୋର୍ ନାତେର୍ର ଫଟୋ, ମୁଇଁ ଆଜି ଆଇ ହେଇଗନି। ଦେଖ, ଇଟା ମୋର୍ ନାତେର୍ର ଫଟୋ, କେତେ ସୁନ୍ଦର ହେଇଛେ। ଆମେ ହେଲା ଦିନେ ନି ଯାଇନ, ହେଦିନେ ଯେନ୍ ଦିନେ ଯାଇଥିନୁ ସେଦିନର ସନ୍ଧ୍ୟାରେ ହେଲା, ଆର୍ ହେଲା ଦିନେ ନି ଯାଇନ। ପଲେଇ ଆସ୍ନୁ, ଆମର୍ କାମ୍ ଥିଲା, ଯିବାର୍ ଥିଲା ବେଲେ ପଲେଇ ଆସ୍ନୁ। ଆଉ ଇଟା ଦେଖ, ନୂଆ ବରଷ ଦିନ ଆଗର୍ ଦିନର୍ ଭିଡ଼ିଓ ଇଟା। ଇଟା ଫୁଲ୍ ଫୁଲା ସଜେଇଥି, ଇଟା କରୁଛତ୍ ବେଲେ ନୂଆ ବରଷ ଦିନେ ଯାତ୍ରା ଅଛି ବେଲେ ଯାତ୍ରା ଯିବେ। ଇଟା ଫୁଲ୍, ଆମେ ଫୁଲ୍ ବିକସୁଁ। ଇଟା ଲକଡାଉନ୍ ଯେନ୍ ଦିନୁ କରୋନା ହେଲା, ଲକଡାଉନ୍ ଆରମ୍ଭ ହେଲା, ସବୁ ମନା ହେଇଥିଲା ବେଲେ ହେଥିର୍ କାଜେ କେଭେ ଇଟା ନି ଯାଉଥିଲେ ବିକି, ଆଜ୍ ନୂଆ ବରଷ ଦିନୁ ଏକା ଷ୍ଟାର୍ଟ କରୁଛୁଁ। 2 ବଛର୍ ହେଇଗଲା, ଯାତ୍ରା ପାତି ପୁରା ବନ୍ଦ ହେଇଯାଇଥିଲା, ଆମର୍ କମାନି ଧମାନି ପୁରା ସବୁ ବନ୍ଦ। ଇଟା ଆରମ୍ଭ କନୁ ଆଜିଠାନୁ। ଇଟା ଫୁଲ୍ ମାନେ ସଜାସୁଜି ଚାଲିଛେ, ଆର୍ ଇଟା ଆମର୍ ବାବୁ ଫୁଲ୍ ଦେଖୁଛେ। ଭିଡ଼ିଓ ମୁଇଁ ଯେତେବେଲେ କରମି ବେଲେ ସେ ଅଛେ ଆରୁ ଫୁଲ୍ ମାନେ ଧରୁଛେ ଆରୁ ଇଟା କରୁଛେ। ଇଟା ସବୁ ପେଟି ମାନକୁ ଭରା ହେଇକରି ରଖା ହେଇଥିଲା। ଯାତ୍ରା ପାତି ଇଟା ବନ୍ଦ ହେଇଯାଇଥିଲା ବେଲେ ଇଟା ସବୁ ରଖିଦେଇଥିନୁ ପ୍ୟାକିଂ କରି କରି। ଇଟା ଅନା ହେସି ଇଠାନୁ। ଇଟା ସବୁ କଲକତାନୁ ସାମାନ୍ ମାନେ ଅନା ହେସି, ଯାଏସତ୍ ଆନି କଲକତାନୁ, ଆରୁ ବି ଫୋନ୍ ବି କରିଦେଲେ ପଠେଇ ଦେସି ସେ ଦୁକାନ୍ ବାଲା। ଇଟା ସବୁ ତାର୍ ବାପା ମାନେ ଇଟା ସଜାସୁଜି କରିଛନ୍, କେନ୍ଟା ଖରାପ୍ ହେଇଛେ ସେଟା ଖସରେଇ ଦଉଛନ୍। ଏତେ ଦିନ୍ ହେଇଗଲାନ ଆର୍ ଯେନ୍ଟା ନୁକ ହେଇଛେ ସେଟା ମାନେ ଇଟା ଯାତ୍ରା ପାତିକେ ନେବି। ଦେଖ, ଇଟା ଗୁଲାପ୍ ଫୁଲ୍ ମାନେ, ଗମଲା ମାନେ ସବୁ ପୁରା, ଗମଲା ଗମଲି ସବୁ ପୁରା, ସବୁ ଜିନିଷ୍ ଫୁଲ୍ ଡିଜାଇନ୍ର ସବୁ ମିଲସି। ଇଟା ଦେଖ, ଇଟା ସଜା ହେଇଛେ ଆର୍ ଇଟା ସେ ପ୍ଲାଷ୍ଟର ଦେଇକରି ଗମଲା, ସେ ଗିଲାସ୍ ତିନିଟା, ସେ କମ୍ ଦାମିକିଆ ଫୁଲ୍ ନିକେ, 50 ଟଙ୍କା କି ଯୁଡ଼ି। ଏଟା ସେ ଗମଲା ତିନିଟା ସଜଉଛନ୍। ଆର୍ ଇଟା ଅଠା ଥିନ୍ ଏଟା ଲଟକାବି। ଆର୍ ଇଟା ଦେଖ, ଗୁଲାପ୍ ଫୁଲ୍ ମାନେ ଇଟା ସେ ସଜଉଛନ୍। ଇଟା ଖୁଟି ନେ ସେଟା ବେଲେ ଖୁଟି ବେଲେ ସେ କୁଚୁଛନ୍। ଇଟା ସେ ସାତଟା ଥିସି ବେଲେ ସେଥିନ୍ ଇଟା ପତର୍ ପୁତରା ଦେଇକରି ଡିଜାଇନ୍ କରା ହଉଛି। ଯେନ୍ତା କରାହେସି ସେନ୍ତା କରି ଇଟା ସାମାନ୍ ମାନେ ବି ଘିନା ହେଇଥିସି, ଘରେ ବି ଅଧା ସଜାସୁଜି କରସୁଁ। ଦେଖ, ଇଟା କେତେ ଫୁଲ୍ ମାନେ ଇଟା ଏନ୍ତା କରି ଇଟା ଗମଲା ଥିନ୍ ଇଟା ବିକା ହେବା। ଇଟା ସଜଉଛୁଁ ପହେଲା। ଦେଖ, କଲର୍ କଲର୍ ଫୁଲ୍ ମାନେ। ଇଟା ସାହିଲ୍ ଦେଖଉଛେ, ଇଟା ମୁଇଁ ଫିର୍ ଭିଡ଼ିଓ କନି ବୋଲେ ଇଟା ଆସ୍ଲା ଆର୍ ଫିର୍ ଦେଖଉଛେ ଇଟା ଫୁଲ୍ ମାନେ। ଦେଖ, ଇଟା ଏନ୍ତା କରି ଇଟା ଲାଲ୍ କଲର୍, ସବୁ କଲର୍ର ଫୁଲ୍ ମାନେ ମିଲସି। ଇଟା ସବୁ କଲର୍ ଇଟା ସଜାସୁଜି ଚାଲିଛେ। ତାପରେ ଯାତ୍ରା ଯିବେ, ନୂଆ ବରଷ୍ ଦିନେ ନ ଏଖା ଷ୍ଟାର୍ଟ କରମୁ। ଏତେ ଦିନୁ ପୁରା ନି ଯାଇଥେ ଯାତ୍ରାପାତି, ପୁରା ଇଟା ସବୁ ସାମାନ୍ ପତର୍ ରହିଯାଇଥିଲା, ଆଗରୁ ଅନା ହେଇଥିଲା। ତାପରେ ଲକଡାଉନ୍ ପଡ଼ିଗଲା, କି ଆର୍ ସାମାନ୍ ପତର୍ ବି ନି ବିକା ବୁକି ହେଇ। ଆଉ ଇଟା ଦେଖ, ମାଲ୍, ଫୁଲ୍ ମାଲା, ସେଟା ସେ ଶୋ କରବାର୍ ଲାଗି ଜିନେ ଉଲାଲେ ବି ହେସି। ଇଟା ଦେଖ, ଇଟା ମାଲା ଆରୁ ଉପରେ ବି ସେ ଗମଲା ଥିନ୍ ଦେଇକରି ବି ଉଲା ହେସି, ସେଟା ଲହବା ଗୁଟା, ସେଟା ବି ମୁଇଁ ଭିଡ଼ିଓ ନି ବନେଇନ। ଇଟା ମାନେ ସଜାସୁଜି କରିଥିନୁ ଟିକେ ଟିକେ ଯାହା ପାନି, ଇଟା ଟିକେ ଭିଡ଼ିଓ ବନେଇ ଦେଇଛେଁ। ଆର୍ ଇଟା ଗୁଲାପ୍ ଫୁଲ୍ ସେ ଏକ୍ସଟ୍ରା ମିଲସି ଯେ ଇଟା ଯାହାକେ ଦେଲେ ବି ହେସି। ଭେଲେଣ୍ଟାଇନ୍ ଦିନ ତ ଏନ୍ତା ଫୁଲ୍ ବେଶୀ ସରସି। ଦେଖ, ଇଟା ଫୁଲ୍ ମାନେ ସବୁ ସଜା ହେଇଛେ। ଇଟା ଗୁଲାପ୍ ଫୁଲ୍ ମାନେ ଛୋଟ୍ ଛୋଟ୍ ଗୁଲାପ୍। ଇଟା ଯେନ୍ଟା କୁଣ୍ଡ ହବାଟା, ଇଟା ଗୁଫା ରଙ୍ଗ ଅଛି। ଇଟା ଏନ୍ତା କରି ତାପରେ ସଜାସୁଜି କରି କୁରା କରି ତାପରେ ଫିର୍ ଯାତ୍ରାକେ ଯିମା। ଓ ଆ ଇନକେ। ବାବୁ ଇଟା ଡାକୁଛି କିନ ଅଛୁ ବୋଲିକରି। ଭଏସ୍ ରେକର୍ଡିଂ ଦେଲା ବେଲେ ଇଟା ବାବୁ ଡାକୁଥିଲା ଯେ ତାନେ କଥା ଲାଗୁଥିନି। ଆଉ ଇଟା ପ୍ଲାଷ୍ଟର ଦେଇକରି ତାପରେ ଇଟା ସେ ପ୍ଲାଷ୍ଟର ଦେଇଥିଲି ଯେ ଇଟା ସେ ଗମଲା ମାନେ ଇଟା ରଖା ହେଇଛେ, ସେ ଫୁଲ୍ ଆରୁ ଇଟା ସବୁ ସଜା ସୁଜା କରି ତାପରେ ଇଟା ପ୍ୟାକିଂ ପୁକନା କରିଦେଲେ। ଯାହା ଜୁଗାବାର୍ କଥା, ଯାହା ନେବାର୍ କଥା, ଇଟା ଟିପା ଟୁପି କରିଛ, ସେ ବସ୍ତା ମାନେ ଇଟା ସବୁ ଧରି କରି ଯିବେ ଯାତ୍ରା। ଇଟା ଜୁଗା ଜୁଗି କଲେ ଏଛେନ୍ ତଲକେ ନେବେ ଏଛେନକା। ତାପରେ ଏତ୍କେ ବାହାରିବେ ଖାଇ ଖୁଆ କରି। ଇଟା ମୁଇଁ ପକଡ଼ି କରିଥିନି ସକାଲେ, ନୂଆ ବରଷ୍ ଦିନେ। ଇଟା ସକାଲ ପକଡ଼ି ପୁକଡ଼ା କରିଦେନି ବୋଇଲେ ସେମାନେ ଖାଇଲେ ପିଇଲେ ଆରୁ ଗଲେ। ଇଟା ଆମେ ଉପରେ ତ କାଠେ ରାନ୍ଧସୁଁ, ତଲେ ରାନ୍ଧଲେ ଗ୍ୟାସ୍ରେ ରାନ୍ଧସୁଁ। ବୋଇଲେ ଇଟା ମୁଇଁ ପକଡ଼ି ପୁକଡ଼ା କରି କରି ଖାଇ ଖୁଆ କରି ଫିର୍ ନୂଆ ବରଷ୍ ଦିନେ ଯିବି। ଇଟା 2 ଦିନ୍ ହେବା ଯାତ୍ରା ସେଠାନେ। ଇଟା ବଲାଙ୍ଗୀର ପାଖେ ବୋଇଲେ ଟିକେ ଦୁରିଆ ହେବା। ଦେଶରେ ଇଟା ଯାତ୍ରା ହେସି ଡଙ୍ଗର୍ ଉପରେ, ହରିପୁର ଆଏସି, ଯାତ୍ରା ହେସି, ବାବାମାନେ ବି ଆଏସନ୍ ସେଠାନେ। ଇଟା ତିନି ଭାଇ ଯାଉଛନ୍, ତିନି ଭାଇ ବେଲେ ତିନି ଭାଇ ଯିବେ ଯାତ୍ରାକେ। ଇଟା ବାଇକ୍ ମାନେ ବାହାର କରିନ, ସାମାନ ପତର ଲଦା ହେଲାନ। ତିନି ଭାଇ ବେଲେ ମୋର୍ ଝିଅ, ଏ ସାହିଲ, ହାଏ କର। ଯେନ୍ଟା ତାକର୍ ପୁଅ ଆସିଛନ୍ ମୋର୍ ଦିଅର୍, ସେମାନେ ବି ଯିବେ। ଇଟା କଦଲୀପାଲି ମୋର୍ ଝିଅ ଘରରେ ଆସିଛନ୍। ଏନ୍ତା ତିନି ଭାଇ ଯିବେ, ସାମାନ ପତର ବହୁତ କେତେ 2 ଦିନ୍ ତକ୍ ବେଲେ ଦୁରିଆ ରାସ୍ତା ବେଲେ କେତେ ଜୋର୍ ନି ସରାବା ତେଲୁଗୁ ଖାଇ ଅଟକ। ସେମାନେ ବି ଦେଖି ଯିମି ବୋଇଲେ ବେଲେ ଆ ସାମାନ ଦୁରା ଧରଲା ବୋଇଲା କେଟା ଆସିଛ ସେମାନେ। ଏଇଟା ଗାଡ଼ି ବସଲିନ ଏଛେନକା, ଏଟା ଯିବି, ତାର୍ ବାପା ଆଗୁ ଯିବି। ତାପରେ ଏଇଟା ସେ ଝିଅ ଘର ବାବୁ ବି ଏଇଟା ବାହାରିଲିନ, ସମସ୍ତେ ଏଇଟା ବାହାରିଲେ ଖାଇ ପିଇ କରି। ତାପରେ ଏଛେନ୍ ଯିବି ବେଗରେ, ସାନ୍ଟାର ଗାଡ଼ି ପଛେ ଅଛେ, ସେମାନେ ବି ସାମାନ ପତର ଲଦିଛ। ଏମାନଙ୍କର୍ ଖାଲି ଫୁଲ୍ ମାନେ ଲଦା ହେଇଛେ, ତାକର୍ ସବୁ ଜିନିଷ୍ ପତର ଲଦା ହେଇଛେ ବୋଇଲେ ବହୁତ ସାନ୍ଟାର ତା ବସ୍ତା ନେ ଲଦା ହେଇଛେ, ଗୋଟେ ପେଟିଟା ସବୁ ମାଟି ଟାବଲା ଗମଲା ମାନେ ବି ଧରିଛେ, ପରିବା ମାନେ, ପରିବା ମାନେ ଫୁଲ୍ ନେସତ୍ ଅଧା ଲୋକ୍ ବେଲେ ସେଟା ବି ନେଉଛେ। ଏଇଟା ବାହାରଲି ଏଛେନ୍ ଯିବି। ଦେଖ, ଏଇଟା ତାର ବାପାର୍ ଗାଡ଼ି ଆଗକୁ ଗଲା। ତାପରେ ବାବୁ ଯିବେ, ତାପରେ ସାନ୍ଟା ଯିବେ, ତାପରେ ତିନି ଭାଇ ଯିବେ ଏଛେନ୍। ଗଲି, ତାପରେ ସାନ୍ଟା ବି ଏଛେନ୍ ଗଲି। ତିନିଟା ଧାଡ଼େ ଧାଡ଼। ଭିଡ଼ିଓ ଭଲ୍ ଲାଗଲେ ସବସ୍କ୍ରାଇବ୍ କରବେ, ଚ୍ୟାନେଲ୍ ନୂଆ ବେଲେ ସବସ୍କ୍ରାଇବ୍ କରିବେ, ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିବେ। ରହିନି, ଜୁହାର। ଆର୍ ଗୋଟେ ଭିଡ଼ିଓ।